ତ ଏଟା ଦେଖିପାରୁଥିବେ, ଏଟା ମେନ୍ ଗେଟ୍ ଆଏ ଇନର୍ ଏଟା। ଆଉ ଏଛେନ୍ ଇନୁ ଏଣ୍ଟ୍ରି କର୍ମା, ଆମେ ଇ ସାଇଡ୍ରୁ ଆସ୍ଲୁ। ତ ଏଛେନ୍ ଇଦି ସିଧା ଏଣ୍ଟ୍ରି କର୍ମା। ଚାଲ ବେଟା, ଚାଲ। ଇଦି ଆହନା ଗଲାନ ଆଘୁ ଆଘୁ, ଦେଖିପାରୁଥିବେ। ଏଟା ଏଣ୍ଟ୍ରି ଗେଟ୍। ଆଉ ଛୁଆମାନଙ୍କୁ ପାଇବେ ଏଠାନେ ଖାଲି, ଦେଖିପାରୁଛନ୍ କେତେ ଭିଡ଼ ଅଛନ୍ ଏଟା। ଚାଲ ମା, ଚାଲ, ଚାଲ। ଦେଖୁନ୍, ଇଦୁ ଯିମା ଏଛେନ୍ ଏ ସାଇଡ୍ରୁ। କେତେ ସୁନ୍ଦର ଲାଗୁଛେ, ସବୁ ହରା ଭରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଶାଗୁଆ ଶାଗୁଆ, ବହୁତ ସୁନ୍ଦର ଲାଗୁଛେ। ଦେଖିପାରୁଥିବେ, ଛୁଆମାନଙ୍କର ବହୁତ ସାରା ଖେଲବାର ଅଛି, ଅଧା ଭଙ୍ଗେଇ ବି ଦେଇଛନ୍। ଆଉ ଏଟା ଦେଖୁନ୍, ମୁଇଁ ଟିକେ ଦେଖେଇ ଦଉଛେଁ ଆପଣମାନଙ୍କୁ ଭଲସେ। ଇଟା ବନୁଛେ, ସେଥିର୍ ଲାଗି ଇନୁ ଫ୍ରିରେ ସଭେ ବୁଲୁଛନ୍, ଖେଲୁଛନ୍। ଆଉ ଯେତେବେଲେ ଇନୁ ବନିଯିବା ଭଲସେ, ଫେର୍ ଇଟା କାଉଣ୍ଟର ବନେଇଛନ୍, ଟିକେଟ୍ କାଉଣ୍ଟର ବନେଇଛନ୍ ଏଟା ତ କରବେ। ଚାଲ, ଚାଲ, ଆନା, ଚାଲ, ଆଗୁ ଆଗୁ ଚାଲ ମା। କେନ ବସବ ଦୁଲି? ଝୁଲୁଛନ୍। ହଁ, ହଁ। ତ ଦେଖିପାରୁଥିବେ କେତେ ଖେଲନା ବହୁତ ସାରା ଅଛି। ଚାଲ। ହଁ, କଣଟା? ତ ଏଇଟା ଲାଜକୁରି ଗଛ୍, ଆପଣମାନେ ଜାନୁଥିବେ, ଯେ ଯେ ଜାନିଛନ୍ ସେମାନେ କମେଣ୍ଟ କରବେ। ଛିଇଁଦେଲେ କେନ୍ତା ମରିଯାଏସି ଆଉ ଟିକେ ପରେ ଉଠି ଯାଏସି। ତ ଦେଖୁଥିବେ, ଇଥିର୍ ଗୁଟେ ଅଛେ କାହାନୀ, ତାର୍ କଥା କହେସନ୍, ଆଇଲେ କୁନୁଆ ମାଲି ବୁକା, ଗଲେ କୁନୁଆ ଜିଲା ବୁକା ବୋଲି ଗୁଟେ ତାର୍ ଅଛେ, ଏଇଟା କହେସନ୍। ଜାନୁଥିବେ, ସିଆନା ମଜା ଲାଗୁଛେ ତାହାକେ ଛିଇଁବାର୍, କେତେବେଲେ କେନ୍ତା ଛିଉଁଛି। ତ ଦେଖିପାରୁଥିବେ ଏଇଟା କେତେ ଅଛନ୍। କେନ୍ ଆଡ଼େ ବସବ ବେଟା? ଇଦୁ, ଇଦୁ ପହଲା ବସ। ଚାଲ, ଚାଲ। ତ ଝୁଲା, ଏ ଆ ନା, ଦେଖିକରି ମା, ବାଜବା ଆର, କଲେ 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 ଯା ବେଟା। ତ ଏଇଟା ଆପଣମାନେ ଦେଖୁନ୍, କେତେ ଖେଲନା ଅଛି। ସମସ୍ତେ ଏଥି ଏନ୍ଜୟ କରୁଛନ୍, ଛୁଆମାନେ, ବଡ଼ମାନେ ସମସ୍ତେ ଖେଲୁଛନ୍। ଏଇଟା କେନ୍ତା ଛୁଆମାନେ ସମସ୍ତେ ବସିଛନ୍, ଦେଖିପାରୁଥିବେ। ଏଇଟା ଏଇନେ ଆସିକିରି ବସିଛି, ଯେନ୍ଟା ଛିଡ଼ି ଯାଇଛେ ସେଠି ବସିକିରି ଖେଲୁଛି। ଏଠାନେ ଦେଖୁଥିବେ, ବହୁତ ସୁନ୍ଦର ଲାଗୁଛେ ପାର୍କ। ସବୁ ସନ୍ଧ୍ୟା ହେଲେ ଇନର୍ ହଷ୍ଟେଲର ଛୁଆମାନେ, ଗାଁର ଛୁଆମାନେ, ବାହାରୁ ବି ମନ୍ଦିରକେ ଯେତେ ବି ଆସୁଛନ୍, ଏ ପାଖେ ଅଛେ ମନ୍ଦିର ତ ସେଥିର୍ଲାଗି ଏନେ ବହୁତ ସାରା ଆଏସନ୍ ସନ୍ଧ୍ୟା ଟାଇମ୍। ସନ୍ଧ୍ୟା କାଣା, ସବୁବେଲେ ଏତେ ଭିଡ଼ ରହୁଛେ ଆଉ ଦେଖିପାରୁଛନ୍ ଏଟା। ଆଉ ଆହନାକେ ଦେଖ, ଦେଖି ବସିଛେ। ଆସ, ଇନେ କାଁ କରବେ? ଦେଖୁନ୍। ଚାଲ୍, ବସବା ବେଟା, ଚାଲ୍। ତ ଆହନାକେ ଦେଖୁନ୍ କେନ୍ତା ଚଢୁଛେ ଯେ ଇଆଡୁ। ଚଢି ପାରବୁ ବେଟା? ଯା, ଯା। ହେ, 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 ହେ। ପଡ଼ି। ଛୁଆମାନେ କେନ୍ତା ଏନ୍ଜୟ କରୁଛନ୍ ଯେ, ଖେଲୁଛନ୍ ସବୁ। ଆଉ ଦେଖିପାରୁଥିବେ ଏଟା କେତେ ଖେଲବାର୍ କେ ଅଛେ ଯେ। ଏନେ ଆହାନା ସଲଡୁଛେ, ସବୁ ଝୁଲୁଛନ୍ ଛୁଆମାନେ ଏନେ। ଦେଖୁନ୍, ବହୁତ ଭଲ୍ ଲାଗୁଛେ। ଦେଖୁନ୍, ଅର୍ ଏନେ ବନ୍ ଅଛେ, ଏନେ ମନ୍ଦିର ବହୁତ ସୁନ୍ଦର ଲାଗୁଛେ, ପାନି ଭର୍ତ୍ତି ହେଇଛେ। ଏଇ, ହିଆଡୁ ନାଇଁ ଚଢବ। ତ ଦେଖୁନ୍ ତ, ଆହାନା ଏଛେନ୍ ସଲଡିକରି ଆସବା। ଆସ, ଆସ। ସଲଡ ବେଟା, ସଲଡ। ଟିକେ ସଟକି ସଟକି କରି ଆସୁଛେ ଧୀରେ ଧୀରେ। ତ ଆହାନା ତ ସବୁଦିନେ ଆଏସି ଏଠାନ୍କେ ଆଉ ଖେଲସି ତାର୍ ବାପାର୍ ସାଙ୍ଗେ। ଦେଖୁନ୍, ପାଖେ ଅଛେ। ଦେଖୁନ୍, କେନ୍ ଖେଲୁଛେ। ତ ଦେଖୁନ୍, ପାନି କେନ୍ତା ଭରିଛେ, କେତେ ସୁନ୍ଦର ଲାଗୁଛେ ପାନି। ଏଠି ଯିବାର୍ ଲାଗି ରାସ୍ତା ଥିଲା, ଏଇଟା ବୋଲବମ୍ ଲାଗି ସବୁ ଘେରା ବାନ୍ଧି ଦେଇଛନ୍। ତ ଇଦୁ ଯାଇ ନାଇଁ ପାରୁଥିନା, ଇଦୁ ଗୁରି ଯାଇ ବି ହଉଥିଲା, ଏଟାଚ୍ ଥିଲା ଏତେ ସବୁ, ତ ବୋଲେ ବାନ୍ଧି ଦେଇଛନ୍। କେତେ ସୁନ୍ଦର ଲାଗୁଛେ ପାନି। ପୁରା ଭର୍ତ୍ତି ହେଇଯାଇଛେ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ବହୁତ ଏରିଆନୁ ଅଛେ ଏଟା, ଦେଖୁଥିବେ। ଏଟା ସବୁ ଏଟା ବନା ବି ନାଇଁ ହୁଏ, ଅଧା ବନା ହେବା। ଆସିକରି ବସବାର୍ ଲାଗି, ରେଷ୍ଟ କରବାର୍ ଲାଗି, ଆରାମ ସେ ବସିକରି ଫ୍ୟାମିଲି ସମସ୍ତେ ବସିକରି ଯାଇ ପାରବେ ଇନୁ। ବାହାରଲୁ ଆଉ ବାହାରୁଛୁ ଆଉ ଯିମୁ ଏଛେନକା ସେ ମୀନା ବଜାର ନିକେ, ହେନେ ଟିକେ ବୁଲମୁ। ତ ଚାଲୁନ୍, ସିଧା ମୀନା ବଜାର ନୁ ମିଲମା। ବାପା ଆସଲେନ ଆମକୁ ନେଇ। ବାଏ ବାଏ କହିଦିଅ ବେଟା, ବାଏ ବାଏ ଡାଡି କହିଦିଅ। ଏଇଟା ଫାଷ୍ଟ ଦେଖୁଥିବେ, ଆଗଲର ଭିଡିଓ ଥି ଦେଖିଥିବେ, ଫାଷ୍ଟ ଭିଡିଓ ଥି। ଏଇଟା ଡଙ୍ଗା, ଛୁଆମାନଙ୍କର ଖେଲବାର, ବୋଟିଂ କରବାରଟା। ଡାଡି ଆସିଗଲେ, ବସ ବସ ଯିମା। ଏଇଟା ଚୁଡ଼ି ଦୁକାନ ଅଛି ନା, ଭଲ ଲାଗୁଛି ଚୁଡ଼ି ମାନେ। ତ ପହଲା ଭିଡିଓରେ ଦେଖେଇଥିଲି, ଦୁକାନ ମାନେ ଖୁଲିଥିଲା, ଦେଖୁନ୍ ଖୁଲିଛେ ଏଛେନ୍। କେତେ ଖେଲ ସେ ପାର୍କ ଦେଖିଲେ ହେନର୍, ଆଉ ପାର୍କ ମୀନା ବଜାର ଟିକେ ବୁଲିକରି ପଲେଇ ଆସ୍ଲୁ ସାଙ୍ଗେ ସାଙ୍ଗେ, କାହିଁକି ବର୍ଷା ପଲେଇ ଆସ୍ବା ତ, ସେଥିର୍ଲାଗି ପଲେଇ ଆଇଲୁ ଜଲ୍ଦି। ଆଉ ଆହାନା ତାର୍ ବାପା ସାଙ୍ଗେ ରହିଗଲେ, ଆଉ ମୁଇଁ ପଲେଇ ଆସ୍ଲି ଘରକେ। ଆଉ ଭିଡିଓ ଆପଣମାନେ ଦେଖିବେ, ଭିଡିଓ ଯଦି ଭଲ୍ ଲାଗ୍ବା ଲାଇକ୍, କମେଣ୍ଟ, ସେୟାର କରିବେ। ଆଉ କିଏ କିଏ ଯଦି ଆସ୍ବାର୍କେ ଚାହୁଁଛନ୍ ହେଲେ ଜରୁର୍ ଆସ୍ବେ, ବୁଲିକରି ଯିବେ। ବହୁତ ଭଲ୍ ଜାଗା ଅଛି ଆଉ ଦେଖିବେ। ତ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଜରୁର୍ ବତାବେ। ଆଉ ଭିଡିଓକେ ଏଇନେ ରଖୁଛେଁ, ବାଏ ବାଏ।